Hello friends, good morning to all. ଆଉ ଆମର୍ ନାସ୍ତା ରେଡ଼ି କରୁଛେ ମମି ଏଟା, ପାଓ ଭାଜି। ଆଉ ଆଜି ହଉଛେ 18 ତାରିଖ, ସକାଲର୍ 9 ବାଜିଛେ। ଆମଲେଟ୍ ଖାଏମା ଆଜି। ପାଓ ଭାଜି ଆଉ ସିମେଇ। ଏଟା ଗୁଟେ ବନିଗଲାନ। ରଖ। ପାଓ ଭାଜି ଆଉ ସିମେଇ ବି ବନେଇଛୁ କେଁ? ଦେଖିଦମା, ସିମେଇ ଟିକେ ବନାନ। ସିମେଇ ଏଟା। ଏଟା କାଣା କାଣା ମିକ୍ସ କରିଛୁ ଅଣ୍ଡାରେ? କଞ୍ଚା ମିର୍ଚା, ଧନିଆ ପତର୍ ଆରୁ କଞ୍ଚା ମିର୍ଚା, ଧନିଆ ପତର୍, ନୁନ୍ ଟିକେ, ମିର୍ଚା ଗୁଣ୍ଡ। 3 ନମ୍ବରଟା ଏଟା। ରଖିଦେ ଏଟାକେ, ଟମାଟୋକେ। ଟମାଟୋ ରଖିଦେ, ପଛଆଡ଼େ ପିଟବୁ ନା। ପାଓ ଭାଜି, ସିମେଇ, ଟମାଟୋ ସସ୍, ଚିଲି ସସ୍। ଆଜି ବ୍ରେକଫାଷ୍ଟ ଏତ୍କି ଏକା। ଫ୍ରେଣ୍ଡସ୍, ମମି ଆଜି ଚନା ଦାଲ୍ ରାନ୍ଧବା। ତ ଚନା ଦାଲ୍ରେ ପରେ କନ୍ଦା ଶାଗ୍ ମିଶାଲେ ବହୁତ ଭଲ୍ ଲାଗ୍ସି। ତ ସେଥିର୍ଲାଗି ଆମକୁ କହେଲା ଯେ ଯ ବାରି ଆଡ଼ୁ ଚନା ଶାଗ୍ ତୁଲି ଆନବ, ମିଶାମା ବଏଲା। କେନ୍ତା କରି ରନ୍ଧା ଯାଏସି କାଣା, ସେଟା ତ ମମି ବତାବା। ତାର୍ ନିକେ ନେଇ ଦଉଁ ପହେଲା। ଚନା ଶାଗ୍ କେନେ ଅଛି? ପ୍ରିନ୍ସ ଏଇଟା ଆଇଛେ ତୁଲବାର୍ ଲାଗି। ପାଇଲୁ କେଁ? ଚାଲ ଦେଖମା। କେନ୍ଟା ସେ ଚନା, କନ୍ଦା ଶାଗ ଯେ। ସେମାନେ କାଇଁ ଗଲେ? ତୁଲବାର୍ ସେ ଚକୁ ଧରିଛେ କାଏଁ ସେ? ଆଉ କେନ୍ତା ସେ ଆମେ? ତୁଇ ଧରିଛୁ? କେନ୍ଟା ହେବ? ଏଟା ତ ପାନ୍ ପତର୍ ନ ଦିଶୁଛେ। ଇଟା ଯେ କନ୍ଦା ଶାଗ୍। ଏଟା ହଉଛେ କନ୍ଦା ଶାଗ୍ ବିଲେ। ଏଟାକେ ଚନା ଦାଲ୍ରେ ମିଶେଇକରି ଖାଇଲେ ବହୁତ ଟେଷ୍ଟି ଲାଗ୍ସି ପରେ। ସେଥିର୍ଲାଗି ଏଟା ତୁଲା ଯିବା। ଆଜି ଚନା ଶାଗ୍ ରାନ୍ଧମା। ଚନା ଶାଗ୍ ବୋଲୁଛେଁ, ଚନା ଦାଲ୍। ବର୍ଷା ବହୁତ ଜୋର୍ ହଉଛେ ଏଟା। ମୁଇଁ ତ ଛତା ଉଡ଼ିଛେଁ, ଏମାନେ ନାଇଁ ଉଡ଼ବାର୍ ଉଡ଼ା ଲାଗେ। କମ୍ ବର୍ଷା ହଉଛେ ବଏଲେ। ଆଉ ସିଆଡ଼େ ଛୋଟୁ ଆରୁ କ୍ରିଷ୍ଣା ଯାଇଛନ୍ କଦଲୀ ପତର୍ ଆନବାର୍ ଲାଗି। ଦେଖ, ଉଡ଼େଇ ଦଉନ୍ ଛତା। ପାନ୍ ପତର୍ ଟାଇପ୍ର ଦିଶୁଛେ। ଏଟା ଦେଖ ଫ୍ରେଣ୍ଡସ୍, କୁସେର୍ ଗଛ ଅଛି ଏଟା ଆମର। ବହୁତ୍ କୁସେର୍ ଖାଇସୁଁ ଆମେ, ଅଛି ତାଲେ କୁସେର୍। କେତେ ପ୍ରକାର ଶାଗ୍ ଅଛେ ଯେ କହେଲେ ନାଇଁ ସରେ। ଆମର୍ ବାରିର୍ କଥା ନାଇଁ କହେବାର୍ ଟୋଟାଲ୍। କେତେ ନୂଆ ନୂଆ ଶାଗ୍ ମାନକର୍ ନାଁ ମାନେ ମୁଇଁ ଶୁଣୁଥିସି। ପୁରା କନ୍ଦା ଶାଗ୍। ସେମାନେ ଆସୁଛନ୍ କଦଲୀ ପତର୍ ତୁଲି କରି। ତୁଲଲେ କି ନି? କାଁ ହେଲା, ନାଇଁ ତୁଲଲ? କଦଲୀ ପତର୍ ତୁଲି ଯାଇଥିଲ ପରେ? କାଇଁ ଯାଇଥିଲ ସିଆଡ଼େ? ଓହୋ, ଓହୋ। ଏଠି ହେବା, ଶାଗେ ମିଶା, ଏଠି ହେବା। ଶାଗେ ମିଶା। ଆଉ ଟିକେ ତୁଲ। ଏଟା ଦିଶୁଛେ ଏନ୍ତା, ରାନ୍ଧିଲେ ଟିକେ କମି ଯାଉଛି। ଯା। ଏ, କ୍ୟାଚ୍ ନାଇଁ। କାଇଁ ଯାଉଛ କହିଦିଅ। ଏତେ ତୁଲବା ହେଇଯିବା କାଁ ସେ? ଚାଲ ଯିମା ଆମେ। ଇନେ ତ କାଲି ଆମର୍ ଗାଡ଼ି ଭାସି ଯାଇଥିଲା, କାଲି ବୋଲୁଛେ, ପହରଦିନ। କଦଲୀ ପତର୍ ଦେଖି ଯିମା ଭାବି। ହଁ, ନାଇଁ। ମାନେ ଆନବେ ନ। କଦଲୀ ପତର୍ ବଗିଚା ଅଲଗା ଦିନ ଦେଖାମା ଭଲ୍ ଭାବେ। ଏଟାକେ କଂକ୍ରିଟ କରିଦେମା ଆମେ। ଯେ ଠିକ୍ ହେବା, ଆର୍ ଗାଡ଼ି ଗୁଡ଼ା ଭାସେ ନାଇଁ। ଏନେ ଗ୍ୟାରେଜଟେ ବନବାର୍ ପ୍ଲାନ୍ ଅଛି ତ, ସେଥିର୍ଲାଗି ନାଇଁ ବନାବାର୍ ତାଲେ। ଗ୍ୟାରେଜ କଲେ ହାଡ଼େ ଗେଟ୍ ଅଛେ, ହାଡ଼ୁ କରି ଗାଡ଼ି ବାହାରିବା। ଆଉ ତାରପରେ କାର୍‌କେ ଇନେ ରଖିଦେଇଛୁଁ ନ କଂକ୍ରିଟ ଜାଗାରେ, ନହେଲେ ଫେର୍ ଭାସିଯିବା ନା। ଏତେ ହେବା ତ? ଏଟା ସେ ଚନା ଶାଗ୍ ନା? ସେ ଚନା ଦାଲ୍। ଏନେ ପକାବୁ? ଭାତ୍ ଏଟା ପାନି ସର୍ଟ ହେଇଗଲାନ। ପାନି ଟିକେ ଦେମା। କେନ୍? ଭାତେ। ଦେ ଦେ ପାନି। ଆରେ ବାବା। ଏ ଖୋଲି ଖୋଲା। ଦେ, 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 ନା। ଦେଖି ତ କେଡ଼ା ହେଇଛେ। ଦେ, ଏତେ ଦେ ତ। ଜାଗା ନାଇଁ ନା ଆମର। ଗରମଟା ଧରି ଦଉଛୁ କେନ୍? ଇ ଦାଲ୍ ରେ କନ୍ଦା ଶାଗ୍। ଜୁହାର୍, ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା। ଆଉ ଆଜିର୍ ବ୍ଲଗ୍‌ରେ ଆପଣମାନକେ ମୁଇଁ ଚନା ଦାଲ୍, ଖୁଡ଼ିଆ ଚନାର୍ ଦାଲ୍ ଦେଖାମି। ଆଉ ମାଛ ବନା ହେଇଛେ ଆମର୍ ଏଦେ। ଇ ମାଛ ଧୋଇକିରି ରାନ୍ଧବାର୍ ତକ୍ ଦେଖାମି। କାଁ ମାଛ ଏଟା କହିଦେ। ଏଟା କାଁ ମାଛ ଯେ ମୁଇଁ ବି ନାଇଁ ଜାନବାର୍। ଏଟା ଗୁଟା ମାଛ ବାଲା ବି ନାଇଁ ଜାନତେ, ଆଡ଼େ ପିତାଜୀ ପଚରଉଥିଲେ ଯେ। ଏଟା ଧରିକରି ଆନିଛନ୍ ପୁରା କାଏଁ? ଇହାଦେ। ଆର୍ ଏଟା କାଣା କହିଦେ ଦାଲ୍। ଆଜି ଦାଲ୍‌ର ସ୍ପେଶାଲ୍ ଜିନିଷ୍ ହଉଛେ କନ୍ଦା ଶାଗ୍। ଖୁଡ଼ିଆ ଚନାର୍ ଦାଲ୍‌ରେ କନ୍ଦା ଶାଗ୍ ମିଶାଲେ ବହୁତ ଟେଷ୍ଟି ଲାଗ୍ସି। ନାଇଁ ଖାଏଲା ଲୋକ୍ ବି ଖାଏସନ୍। ଆପଣ ଥରେ ଏନ୍ତା କରି ରାନ୍ଧିକରି ଦେଖୁନ୍ ଆର୍ ଖାଉନ୍। ନାଇଁ ଖାଏଲା ଲୋକ୍ ବି ହାତ୍ ଚାଟି ଚାଟି ଖାଏବେ। ଇ ଚନା ବି ବାରିଟା ବେନ୍, ଇ ଦାଲ୍? ହଁ, ଇଟା ବି ଆମର୍ ଚାଷ୍ କଲାଟା। ଆଉ ଇନେ ବାଇଗନ୍, କଞ୍ଚା ମିର୍ଚା, ଉଇଲ୍, ପାତଲ୍‌ଘଣ୍ଟା ଦେଇଛେଁ। ଆଉ ଟିକେ ଲେସୁନ୍ ଆଉ ମିର୍ଚା ବାଟିକିରି ପକେଇଛେଁ। ଆଉ ଇଟା କନ୍ଦା ଶାଗ୍ ଧୁଇ ଧୁଆ କରି ବାରିରୁ ଇଟା ଆନିଛନ୍ ଛୁଆମାନେ, ଧୁଇ ଧୁଆ କରି କାଟିକରି ରଖିଛେଁ। ଇଟା ଦାଲ୍ ହେଇ ଆଇଲା ବେଲକେ ପକାମି। ଆଉ ଲେସୁନ୍ ଖଡ୍‌ଡନା ଦେମି। ତାରପରେ ଆମେ ମାଛରଟା ବି ଦେଖମା। କଦରିସି, କଦରିସି ରେ। ଦାଲ୍ ସିଝି ଆଇଲାନ, ଆମେ ଶାଗ୍‌କେ କାଟିକି ରଖିଛୁଁ, ସେଟାକେ ପକାମା, କନ୍ଦା ଶାଗ୍। ଏଟା ଖୁଡ଼ିଆ ଚନାର୍ ଦାଲ୍, ଚନା ଦାଲ୍ ବେଲେ ଟିଆସି ଚନାର୍ ଦାଲ୍‌କେ ବି ଚନା ଦାଲ୍ ବୋଲସନ୍। ଏଟା ଖୁଡ଼ିଆ ଚନାର। ଯେତ୍କି ଜିନିଷ୍ ପଡ଼ିଛେ ଏନେ ତ ପୁରା ବହୁତ ଭିଟାମିନ୍ ଆସିଯିବା, ପୁରା ଦେହର୍ ଲାଗି ଭଲ୍ ବି। ବହୁତ ବଢ଼ିଆ ଲାଗ୍ସି। ସୂରଜ ଆଗରୁ ନାଇଁ ଖାଉଥେ, ଦିନେ କହେଲେ ଖାଇକରି ଦେଖ ତ କେନ୍ତା ଲାଗ୍ବା ବେଲାକେ, ସେ ଦିନୁ ସେ ଖାଏସି। ଆଉ ଦୁଇ ଗିନା ଦାଲ୍ ଖାଇଦେସି ଯେନ୍ ଦିନ ଇ ଦାଲ୍ ରନ୍ଧା ହେଲେ। ମୁଇଁ ସବୁ ଦାଲ୍ ବହୁତ ଖାଏସି, ଯାହା ଦାଲ୍ ହେଲେ ବି ମତେ ଦାଲ୍ ବହୁତ ଭଲ୍ ଲାଗ୍ସି। ଡବଲ୍ ମାଗିକରି ଖାଏସି, ଡବଲ୍ ଟ୍ରିପଲ୍। ଏନେ କେତେ ଜିନିଷ୍ ମିଶିଛେ ଦାଲ୍ ସାଙ୍ଗେ, ଚନା ଦାଲ୍ ସାଙ୍ଗେ ଏଟା ଶାଗ୍, ଆଉ କାଣା ବୋଲୁଛେ? ବାଇଗନ୍। ବାଇଗନ୍, ପିଆଜ୍, ତାପରେ ଆଲୁ। କଞ୍ଚା ମିର୍ଚା, ଆଲୁ ନେ। ଆଲୁ ନେ। କଞ୍ଚା ମିର୍ଚା। ବହୁତ ଜିନିଷ୍ ମିଶି, ଡାଲମା ଟାଇପ୍‌ର ଫିଲ୍ ଆସୁଛି। ବାକି ବାକି କନ୍ଦା ଶାଗ୍ ଦେଲେ ହିଁ ତାର ଟେଷ୍ଟ ଗୁଟେ। ଇତାର ପରେ କାଣା କର୍ମା, ଏଟା ହେଇ ସାରିଲା ପରେ? ଇତାର ପରେ ଖଟା ହେବା ଆଉ ଲେସୁନ୍ ଦେଇକିରି। ଲେସୁନ୍ ଦେଇକିରି ଖଟି ଦେଲେ। ଲେସୁନ୍ ଦେଇକିରି ଖଟା ହେବା। ଶୁଖା ମିର୍ଚା, ଲେସୁନ୍ ଦେଇକିରି ଖଟି ଦେଲେ ଦାଲ୍ ରେଡି ଆଉ। ଆଉଛନ୍? ଆରେ ଛୋଟୁ ଆର୍ କୃଷ୍ଣା। ଗୋଡ଼ ଧୋ। ପତର୍ ବି ଧୋଇଦେମା କାଁ ଏକାଥରେ? ପାଇପ୍ ତ ଲାଗିଛି। ହଁ, କାଟି ସାରିଲେ ଧୋଇମା, ରଖିଦବୁ ଯା ପତର୍। ତମର ହାତ୍ ପହଞ୍ଚିସି ବାଲ୍ ଏତ୍କି? ଏତେ ଉପରକେ? ପତର୍ ଛିଡ଼ାଲା ବେଲେ ହାତ୍ ପହଞ୍ଚିଲା? ଧୋଇ ସାରଲ? ଛୋଟ ଛୋଟଟା ଆନିଛେ। ଏଇଟା ବନ୍ଦ କରିଦବ ହେଲା ଟ୍ୟାପ୍। ଦେଖୁନ୍, ସକାଲେ ସେ ମାଛ୍ ଆନିଥିଲେ ଯେନ୍ କିନିକରି, ମାଛ୍‌କେ ଧୁଉଛେଁ ମୁଇଁ ଏଛେନ୍। ଧୁଇ ସାରଲା ପରେ ଏଇଟା ଗୁଟା ଫ୍ରାଏ କରି କରି ରାନ୍ଧମି। ପୁରା ଗୁଟା ରାନ୍ଧମା? ବଢ଼ିଆ ଅଛେ, ସାଇଜ୍ ପୁରା ବେଶୀ ବଡ଼୍ ନାଇଁ କି ବେଶୀ ସାନ୍ ନାଇଁ। ତ ବର୍ଷା ହେଲା ବୋଲିକିରି ମାଛ୍ ମିଲଲା। ବର୍ଷା ନାଇଁ ପଡୁଥାଇ। ନୁନ୍ ଟିକେ ଆନ୍ ତ, ନୁନ୍ ଟିକେ ଦେଲେ ଏଇଟା ଭଲସେ ଛାଡ଼ବା। ଏଇଟା ନୁନ୍ ଆନିଛେଁ ମୁଇଁ। ଏ ନୁନ୍ ଟିକେ ଦେଇ ଦେଇକିରି ସଫା କଲେ ନାଇଁ ସରଲେ ଆଉ ବଢ଼ିଆ ଭାବେ ସଫା ହେଇଯାଏସି। ଆଉ ଛୁରୀରେ କରିଦେମି ନା। ଦେଖ, ନୁନ୍ ଦେଲେ କେନ୍ତା ଛାଡ଼ି ଯାଉଛେ ବଢ଼ିଆ ଭାବେ। ନାଇଁ କି ସଫା। ବେଲେ ମାଛ୍ ଧୁଆ ସରଲା। ଇଟା ନୁନ୍ ଆର୍ ହଲ୍ଦି ଗୁଲିକିରି ରଖିଦେଇଛେଁ, ଏଛେନ୍ ଫ୍ରାଏ କରମି। ଆଉ ତାପରେ ଗୁଟା ଗୁଟା ଏକା ରାନ୍ଧମି। ଇଟା ତାର୍ ସାମଗ୍ରୀ ଦେଖେଇ ଦଉଛେଁ। ଇଟା ଟମାଟର୍ ଚାରିଟା, ଇଟା ଅଦା, ଲେସୁନ୍, ଆଉ ସୁରଷୋ, ମିର୍ଚା, ଜିରା, ଧନିଆ ସବୁ ମିକ୍ସ ଅଛେ। ଇଟା ନୁନ୍, ଇଟା ସୁରଷୋ ତେଲ୍, ଆଉ ଇଟା ମିର୍ଚା ଗୁଣ୍ଡ, ଆଉ କଞ୍ଚା ମିର୍ଚା ଇଟା କଟା ହେଇକି ରଖା ହେଇଛେ। ତ ଆମେ ଫ୍ରାଏ କର୍ମା। ଏଇଟା ମାଛ ପୁରା ଗୋଟା ରଖା ହେଇଛେ ଫ୍ରେଣ୍ଡସ୍, ଦେଖ କଟା ନାଇଁ ଯିବା, ପୁରା ଗୋଟା ଛନା ଯିବା। ହଲ୍ଦି ବି ଅଛେ ନା? ହଲ୍ଦି ଏଇଟା ଅଛେ, ହଲ୍ଦି ଭୁଲି ଯାଇଥିଲା। ଆମେ ସବୁବେଲେ ଇ ତେଲ୍ ଡବାକେ ଭୁଲି ଯାଏସୁଁ, କିନ୍ତୁ ଆଜି ଆଗେ ଆନିକରି ଛୋଟୁ ରଖିଛେ। ତେଲ୍ ଗରମ ହେଲା, ମାଛ୍ ଛାଡ଼ମା। ମାଛ୍‌କେ ଉଲ୍ଟେଇ ଦେମା। ଦିଅ ତ, ଦିଅ ତ, ପୁରେଇ ଦିଅ। ଦେଖ, ଆମର୍ ଗଛର୍ ଗୁର, ଏମାନେ ଭୁସଙ୍ଗ ପତର୍ ଆନି ଦେଇଥିଲେ, ଆଉ ଗୁର ଧରିକିରି ଆଇଲେ। ଗୁର ହେଇଥିଲା ଗଛେ? ଭୁସଙ୍ଗ ପତ୍ରକେ ଭୁଲି ଯାଇଥିଲୁ, ଭୁସଙ୍ଗ ପତର୍। ଆରୁ ଇଟା ପୁରା ସିକ୍ରେଟ୍ ଜିନିଷ୍, ଆମୁଲ୍ ଟିକେ ପକେଇଦେଲେ ପୁରା ଚଟ୍ କରବା। ମାଛ ଛଣା ହେଲାନି। ସୁରଷୋ ପକାମା, ମିର୍ଚା ପକାମା। ପିଆଜ, ମାଛ ସବୁ ଏଇଟା ଛଣା ସରଲାନ। ଏଇଟା ଫେର୍ ମସଲାରେ କଷି କରି ରନ୍ଧାଯିବା। ପିଆଜ ହେଇଗଲା, ମସଲା ଲଗେଇଦେମା। ହଲ୍ଦି 2 ଚାମଚ ଦେଇଦେମା। ମିର୍ଚା ଗୁଣ୍ଡ ଟିକେ। ପାନି ଟିକେ ଗ୍ଲାସ୍‌ରେ। ମସଲା କଷି ହେଇଗଲା ପରେ ପାତଲ୍ ଘଣ୍ଟା। ମସଲା ଟିକେ ଦେଖିଦେମା, ଦେଖୁନ୍। ମସଲା ହେଇଗଲା, ତେଲ୍ ଉପରକେ ଭାସୁଛେ ଦେଖୁନ୍, ତାପରେ ପାନି ଦେମା। ଆଉ ଯେନ୍ ସିକ୍ରେଟ୍ ଇନଗ୍ରେଡ଼ିଏଣ୍ଟ ରଖିଥିଲି, ସେଟା ହଉଛି ଆମୁଲ୍। ଆମୁଲ୍ ପଡ଼ିକେ ଏନେ ପକେଇଦେମି। ପାନି ଢୁକି ଗଲାନ, ମାଛ୍ ଛାଡ଼ିଦେମା। ତାପରେ ଫେର୍ 5-10 ମିନିଟ୍ ଢାପିକି ରଖିଦେମା। ମାଛ୍ ହେଇଗଲା, ହେଇଗଲା, ରେଡି ହେଇଗଲା। ମାଛ ରେଡି ହେଇଗଲା ଗାଇସ୍, ମାଛ ତରକାରୀ ଫୁଟଲାନ। ସୋ ଫ୍ରେଣ୍ଡସ୍, ଦେଖୁନ୍, ମାଛ ତରକାରୀ ରେଡି ହେଇଗଲା। ଏଇଟା ସେ ଦାଲ, ଯେନ୍ କନ୍ଦା ଶାଗ ପଡ଼ିଥିଲା। ଏଇଟା ଗୋଟେ ଭଜା, କାଁ ଭଜା ଏଇଟା? କୁନ୍ଦୁରୁ ଭଜା। କୁନ୍ଦୁରୁ ଭଜା, ଲେମ୍ବୁ ଚିଟକା, ଭାତ। ତ ଆଜିର ବ୍ଲଗ୍ ଏତ୍କି ଥିଲା। ଫିର୍ ଦେଖା ହେମା କାଲି ଆଉ ଗୋଟେ ନୂଆ ବ୍ଲଗ୍ ସାଙ୍ଗେ। Till then, take care, good bye.